ଜୁହାର, ଜୟ ମା ସମଲେଇ, ମିନି ବ୍ଲଗ୍‌କେ ସ୍ୱାଗତ। ତ ଏଟା ସକାଲୁ ଉଠିକିରି ନେଇକେ ମୁଇଁ ପହେଲା ଫୁଲ୍ ନେଇଗଲି। ଆଉ ପାଖେ ନାନୀ ଗୁଟେକେ ବି କହିଥିଲି ଯେ ତାକର୍ ଘରେ ମନ୍ଦାର ଫୁଲ୍ ଆଉ ଅପରାଜିତା ଫୁଲ୍ ମାନେ ଯେନ୍ଟା ବି ଫୁଟ୍ବା ନିକେ ରଖିଦେଇଥିବ ବୋଲିକିରି, ତ ସେ ରଖିଦେଇଥିଲେ। ଆଉ ଏଟା ଗଲି ଆନଲି, ଆଉ ଆମର୍ ବାଡ଼ିରେ ବି ଯାହା ମନ୍ଦାର ଫୁଲ୍, ଟଗର ଫୁଲ୍, ଅପରାଜିତା ସବୁ ଫୁଟୁଥିଲା ଯେନ୍ଟା ନିକେ ସବୁ ନେଇ ଆସଲି। ଆଉ ଏତେ ସାରା ଫୁଲ୍ କେଁଥିଲେ ବୋଲଛନ୍, ଆଗକେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଜାନିପାରବେ। ତ ଏଟା ମୁଇଁ ସକାଲୁ ରନ୍ଧାବଢ଼ା ବି ସାରିଦେଲିନ, ନାସ୍ତା ପତର୍ ବି ବନେଇ ସାରିଦେଲିନ। କାଁ ହେଲା ବେଲେ ବାବୁ ନାଇଁ ଯାଏ, ତାର୍ କାମ୍ ଅଛେ, ଆଉ ମୁଇଁ ଆଉ ତାର୍ ବାପା ଯିମୁ। ତାର୍ ବାପା ବି ଇହାଦେ ନାଇଁ ଯାନ୍, 12 ବଜେ ପରେ ଅଫିସ୍ ଅଧା ଡ୍ୟୁଟି ପରେ ଯିବେ। ଆଉ ଏଟା ଇଟଲି ଆଉ ନଡ଼ିଆ ଦାଏଲ୍ ଚଟନି ବନେଇ ଦେଇଥିଲି, ଆଉ ରାତିରୁ ଦାଏଲ୍‌କେ ଭାଜି ଦେଇଥିଲି ଟିକେ। ଆଉ ଏଟା ଖିଚଡ଼ି ବଏଲେ ବାବୁ ତ ଖିଚଡ଼ି ବନେଇ ଦେଇଛେ, ଆଉ ସବୁ ଦହି ଅଛେ, ଆଲୁ ଭଜା ଅଛେ। ତ ଏଟା ସମସ୍ତେ ଖାନା ପିନା କରିଦଉଛୁ, ମୁଇଁ ଆଉ ତାର୍ ବାପା ଖାଏମୁ, ବାବୁ ପରେ ଖାଏବା। ତ କାଏଁ ହେଲା ବେଲେ ମୋର୍ ଦାଦା ଘରେ ରୁଦ୍ରାଭିଷେକ କରୁଛନ୍ ବେଲେ ସେଥିର୍ଲାଗି ବୋଲି ଇଟା ମୁଇଁ ସବୁ କାମ୍ ଜଲ୍ଦି ଜଲ୍ଦି ସାରି ଦେଇଛେଁ ଆଜିକା, ଆଉ ସେନ୍କେ ଯିମୁ। ଆଉ ଇଟା ମୁଇଁ ନାସ୍ତା ଟିକେ କରବାର୍ ଆଗରୁ ଉଷୋ ଖାଏସିଁ, ତ ସେଟା ଭୁଲି ଯାଇଥିଲି। ତ ଏଟା ବାବୁ ସୋର୍ କରିଦେଲା ଖାଏବାର୍ ଆଗରୁ। ଉଷୋ ନିକେ ମୁଇଁ ପ୍ରାୟ ଭୁଲି ଯାଏସିଁ। ଆଉ ଗୁଟେ ଉଷୋ ତ ସରଲାନ, ଆର୍ ଯୁଡ଼େ ଅଛେ। ତ ଏଟା ମୁଇଁ ଉଷୋଟା ପହେଲା ଖାଇ ଦଉଛେଁ। ଆଉ ତାପରେ ନାସ୍ତା ପତର୍ କର୍ମି ଆଉ ବାହାରିମୁ। ତ ଆଗକେ ଆଉ ବଢ଼ିଆ ବଢ଼ିଆ ଭିଡିଓ ମାନେ ଆଏବା। ଆଜିର ଭିଡିଓଟା ଏତ୍କି ଥିଲା। କେନ୍ତା ଲାଗଲା?